ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛ ସଭେ? ଆଶା କରୁଛେଁ ସଭେ ମା ସମଲେଇଙ୍କ କୃପାରୁ ବହୁତ ଭଲସେ ଥିବେ ଆଉ ଆମେ ଫେର୍ ବହୁତ ଭଲସେ ଅଛୁ। ତ ଚାଲୁ ଯିମା ଆମେ ଆଜି ପଡ଼ିଆବାହାଲ ବଜାର। ତ ମଙ୍ଗଳବାର ଦିନ ବଜାର ବସ୍ସି, ତ ଚାଲୁ ଯିମା। ଆଉ ଇଟା ମୁଇଁ ମା ସାଙ୍ଗେ ଆଜି ଯାଉଛେ ବଜାର। କାଏଁଥିର୍ ଲାଗି କି ମୁଇଁ ତ ହେନ୍ତା ବଜାର ଫଜାର କିଛି ନାଇଁ ଯାଏ। ମୋର୍ ମା କହେଲା, ଚାଲ୍ ଟିକେ ATM ନୁ ପଇସା ବାହାର କରିନେବୁ ବଏଲା ଯେ ଇଟା ମୁଇଁ ATM ରୁ ପଇସା ବାହାର କରିନେଲି। ଆଉ ଇଟା ମା ବଜାର କରି ଆସିଛେ ବେଲେ ମୁଇଁ ତାର୍ ପଛେ ପଛେ ଇଟା ଭିଡ଼ିଓ ଟିକେ ବନେଇ ପକାସି କହେଲି, ଆଉ ଇଟା ଭିଡ଼ିଓ ଟିକେ ବନଉଛେ। ଆଉ ଇଦି ଦେଖ, ଲୋକ୍ ବାକ୍ ମାନେ ମତେ ସଭେ ଖାଲି ଦେଖୁଛନ୍ କାଣା କରୁଛେ ବୋଲି। ଆଉ ଇଟା ମା ଯାଉଛେ, ଆଉ ମୁଇଁ ମାର୍ ପଛେ ପଛେ ଯାଉଛେ ନା। ଆଉ ଇଟା କାହାର ବିହାଘର ଅଛେ ବୋଲେ ଦେଖ, ଭୁଗଲି କେତେ ସୁନ୍ଦର ଅଛେ ବିହାଘର ଲାଗି। ଆଉ ଇନ ଦେଖ କାଣା କାଣା ଇଟା ସବୁ ବସିଛେ। ଆଉ ଦେଖ କେତେ ସୁନ୍ଦର କ୍ୟୁଟ୍ ଛୁଆ ଗୁଟେ ଅଙ୍ଗୁର ଖାଉଛେ। ଆଉ ଇନ ନୁଲତ ଶାଗ୍ ଭଲ୍ ଲାଗ୍ସି, ତ ଲୋକମାନେ ସବୁ ନେଇଯାଉଛନ୍। ଆଉ ଇଟା ଦେଖ ଲେସୁନ୍ ମାନେ ପୁରା ନୂଆ ନୂଆ ଲେସୁନ୍, ନୂଆ ଲେସୁନ୍ ଇଟା। ଆଉ ଇନ କାଣା କାଣା ସବୁ ଅଛି। କେତେ ସୁନ୍ଦର ମୁନଗା, ମତେ ଦେଖିକରି ଏତେ ଲୋଭେଇ ହେଇଗଲି କି ସେ ପିଲାକେ କହିଲି, ମୁଇଁ ମୁନଗାର ଫଟୋ ଗୁଟେ ଘିଚୁଛେ ଭାଇ ବୋଇଲି। ଆଉ ଇନ ଦେଖ ପନସ୍ କାଟୁଛନ୍। ଆଉ ଇ ସାଇଡ୍ ଦେଖ କେତେ ସୁନ୍ଦର ମିର୍ଚା କେନ୍ତା ଡବା ମାନେ କେନ୍ତା ଗୁଟେ ଗୁଟେ ଇଏଥି ରଖିଛନ୍। ଆଉ ଇଟା ମୋର୍ ମା କେନ୍ତା କନ୍ଦା ବଛରଉଛେ। ଇଟା ଦେଖ କୋବି ମାନେ ମସ୍ତ ଦେଖା ଯାଉଛେ। ଇନ ସବୁ ମାନେ ପୁରା ଫ୍ରେଶ୍ ଫ୍ରେଶ୍ ପନିପରିବା ମିଲସି, କାଏଁଥିର୍ ଲାଗି କି ଇଟା ସବୁ ଚାଷ୍ ନିଜେ କରିକିନା ସବୁ ବିକି ଆନସନ୍। ଏଟା ବେପାରୀ ମାନଙ୍କର୍ ନୁହେଁସେ, ସବୁ ମସ୍ତ ଅଛେ। ଆଉ ଇଟା ପୁରା ଇନୁ ମା ଇଟା ଦେଶୀ ମୁନଗା କହିଲେ ବୋଲି ଇନୁ ମା ବାଛୁଛେ ଇଟା। ଆଉ ଇଟା ଆମର୍ ବାବୁ କାକେର୍ ଖାଇବାର୍କେ ବହୁତ ପସନ୍ଦ କରସି। ତ ଗୁଟେ ଜାଗାନୁ କାକେର୍ ଘିନଲା, ଫେର୍ ଆଉ ଗୁଟେ ଜାଗାନୁ ଦେଖଲା କି ଭଲ୍ ଫ୍ରେଶ୍ କାକେର୍ ଅଛେ ବୋଲେ ଫେର୍ ଘିନଲା। ଆଉ ଇନୁ କୋବି ଦେଖ କେନ୍ତା ୟେଲୋ ଗୁଟେ ଦିଶୁଛେ, ଗୁଟେ ହ୍ୱାଇଟ୍ ଦିଶୁଛେ। ଆଉ ଦେଶୀ ଦେଖ, ଦେଶୀ ନୂଆ ଆଲୁ ମାନେ କେନ୍ତା ବସିଛେ, ଭଲ୍ ଲାଗ୍ସି ଭାଜି କରି ଖାଇଲେ। ଆଉ ଟମାଟୋ ଦେଖ ପୁରା ଲାଲ୍। ଆଉ ଇଟା ଦେଖ ମୋର୍ ମା ମକା ଘିନୁଛେ ଯେ, ଇ ମକା ଦୁଇଟାକେ କେତେ କହେଲା କହ ତ? ଦୁଇଟାକେ 60 ଟଙ୍କା କହେଲା। ତ ଇଟା ବାବୁ ମକା ବି ପସନ୍ଦ କରସି ଖାଇବାର୍କେ ବେଲେ ଇଟା ଘିନୁଛେ। ଦେଖ ଗାଡ଼ି ମାନେ କେନ୍ତା କେତେ କହେଲା ବେଲେ ହେନ ଯିଏ ବସେଇଥିଲା ନି ଥାଇ। ତ ଇନୁ ଦେଖ ସବୁ ଆମେ ବଜାର କରି ସାରଲୁ। ହେନ୍ତେ ବି ତ ଆମର୍ ଘରେ ପାତଲଘଣ୍ଟା, କୋବି, ମିର୍ଚା ହେନ୍ତା ସବୁ ହଉଛେ, ଯେନ୍ ଜିନିଷ୍ ନେବାର୍ କଥା ନେଲୁ। ଆଉ ଇନୁ ଦେଖ ଆଲୁ ମୁଢ଼ି ବାଲା ଥିଲା ବେଲେ ମତେ ଆଲୁ ମୁଢ଼ି, ମୁଇଁ କିଛି ପଛେ ନି ଖାଏ, ଆଲୁ ମୁଢ଼ି ମୋର୍ ବହୁତ ଫେଭରେଟ୍ ଆଏ। ତ ମୁଇଁ ମୋର୍ ମାକେ କହେଲି, ଇନୁ ମୁଇଁ ଆଲୁ ମୁଢ଼ି ଟିକେ ଖାଏମି ଗୋ ମା କହେଲି। ଆଉ ଇନୁ ଆଲୁ ମୁଢ଼ି ଟିକେ କହେଲି, ଆଉ ଦାଦାକେ ବି କହେଲି ଆଲୁ ମୁଢ଼ି ଖାଏମି ବେଲେ ଇଟା ଦେଖ ମୋର୍ ଲାଗି ଇଟା ଆଲୁ ମୁଢ଼ି ବନେଇ ଦଉଛନ୍। ଆଉ ମତେ କେନ୍ସି ଜିନିଷ୍ ଏତେ ଭଲ୍ ନି ଲାଗେ, ଆଲୁ ମୁଢ଼ି ବେଲେ ମତେ ବହୁତ ଭଲ୍ ଲାଗ୍ସି। ମୁଇଁ ଯେନ ବି ଆଲୁ ମୁଢ଼ି ଠେଲା ଦେଖମି, ଖାଏମି, ତାର୍ ପରେ ଯାଇକରି ଘର୍ ଯିମି। ତ ଇନୁ ଦେଖ, ମିର୍ଚା ମୁର୍ଚି ଦେଇକରି ସବୁ ପୁରା ସଜେଇ ସୁଜା ଦଉଛେ। ଦେଖ କେନ୍ତା ଦିଶୁଛେ ପୁରା ମସ୍ତ। ତ ଖାଇନେମା। କାହାକେ ଆଲୁ ମୁଢ଼ି ଭଲ୍ ଲାଗ୍ସି ଖାଏବାର୍କେ କୁହ, ମତେ ତ ବହୁତ ଭଲ୍ ଲାଗ୍ସି। ଗୁପଚୁପ୍ ପଛେ ମୁଇଁ ନି ଖାଏ, ଆଲୁ ମୁଢ଼ି ମୁଇଁ ବହୁତ ଖାଏସି। ତ ଇନୁ ଦେଖ, ହେଇଗଲା। ତ ଇନୁ ଦେଖ ମୁଇଁ ଖାଉଛେ, ଲେକିନ୍ ରାଗ୍ ଟିକେ ଅଧିକା ହେଇଯାଇଥିଲା। ତ ଇନୁ ନି କହ, ମୋର୍ ମୁହଁ ଯେନ୍ତା ହଉଥିଲା ଯେ ନି କହ। ମୁଇଁ ଆଲୁ ମୁଢ଼ି ଟିକେ ଖାଉଛେ। ବହୁତ ଜୋରସେ ପୁରା ମୁହଁ ପୁରା ଜଲି ଯାଉଥିଲା। ମୋର୍ ମା ପାଖେ ଯେ ପାଏନ୍ ଅଛି, ମୋର୍ ମା ଯେ ହେଲା କାହା ସାଙ୍ଗେ କଥା ହଉଛେ ଗୁଟେ, କିଏ ଗୁଟେ ମାଇଝି ଡାକଲା ଯେ। ତ ଇନୁ ମୁଇଁ ଠିଆ ହେଇଛେ ଆଉ ମତେ ବି ପୁରା ଖାଇସାରସି। ପାଏନ୍ ପିଇବାର୍କେ ଲାଗୁଥିଲା ଯେ ନି କହ। ଆଉ ଇଟା ଆମେ ଘରକେ ଆସ୍ଲୁ ଆଉ ଆଏଲା ବେଲେ ବାଟେ ଆମର୍ ଗାଁର ସାଇଡ୍ ନ ଗୁଟେ ଜାଗାନୁ ମାଛ୍ ମରା ହଉଥିଲା ବେଲେ ମୁଇଁ କହେଲି, ଛୋଟ୍ ଛୋଟ୍ ଝୁରି ବେଲେ ମାଛ୍ ଆନବ ବୋଲି କହେଲି ବେଲେ ମୋର୍ ବାପା ମାଛ୍ ନେଇଯାଇଥିଲେ। ଆଉ ଇନୁ ମୋର୍ ମା, ଚାଲ ଦେଖମା କେନ୍ତା ମାଛ୍ ଧୋଉଛନ୍ ଛୋଟ୍ ଛୋଟ୍ ଟା। ମତେ ଏନ୍ତା ଛୋଟ୍ ଛୋଟ୍ ମାଛ୍ ବହୁତ୍ ଭଲ୍ ଲାଗ୍ସି, ଭାଜି କରି ଖାଇଲେ। ପୁରା ଲାଲ୍ କରି ପୁରା ଭାଜି ନେଇଥିବ ବେଲେ। ବେଲେ ଇନ ମାଛ୍ ମୋର୍ ମା ଧୋଉଛେ। ଆଉ ଇନ ଦେଖ ବିଲେଇ କେନ୍ତା ଅଛେ, ମାନେ ମାଛ୍ ଧୋଉଛନ୍ ଯେ ଖାଏମି ବୋଲି। ଆଉ ଇନ ଦେଖ ଗାଡ଼ି ତଲକେ କେନ୍ତା ଢୁକି ଯିବା ବିଲେଇ। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ତ ବାଏ।